ଜୁହାର, ଜୟ ମା ଲକ୍ଷ୍ମୀ। ସମସ୍ତେ ଭଲ୍ ତ? ମୁଇଁ ବି ଭଲ୍ ଅଛେଁ। କାଏଁ ଯେ ବେଲେ ଆଜି ଦୁଃଖର ଭରା କଥାଟେ ବେଲେ ଆମର୍ ପଶ୍ଚିମ ଓଡ଼ିଶାରେ ବହୁତ ଦୁଃଖର ଖବର ଗୁଟେ ବି ଆସିଛେ। କାଏଁ ଯେ ବେଲେ ସମସ୍ତେ ତ ଜାନିଛନ୍ ହ୍ୟୁମାନ ସାଗର ପଶ୍ଚିମ ଓଡ଼ିଶାର କଣ୍ଠକାର, ତାର୍ କଣ୍ଠରେ ଗୁଟେ ଚମତ୍କାର ଥିଲା ବୋଲିକରି ଏତ୍କି ଲୋକ୍ ସମସ୍ତଙ୍କୁ ଘିନି ନେଇଥିଲା। କାଏଁ ଯେ ବେଲେ ଆଜି ସକାଲ ସକାଲ ଆମ ଘରେ ଏକା ବାହାରି ଯାଏସୁଁ ଧାନ୍ କାଟବାର୍ ଲାଗି। କାଏଁ ଯେ ବେଲେ ଇଟା ଏକା ଆମର୍ ଡୁଲି, ସମସ୍ତେ ଦେଖି ଜାନି ପାରବେ। ଇନୁ ସରିଗଲା ପରେ ଆମେ ପଲେଇ ଆସୁଁ ଫେର୍ ଘରକେ। ଯେନ୍ତା ଘରକେ ଆସିକରି ଆମେ ଯଶୋବନ୍ତୀ ଚା ଚି ବନେଇ ପକାସି, ଆର୍ ନାସ୍ତା ନୁସ୍ତି ବି ବନେଇ ବାହାର କରି ପକାସି, ଗରମ ଗରମ ଟିକେ ପିଇ ଦେସୁଁ। ପିଇଲେ କାଏଁ ଯେ ମାଇଣ୍ଡ ଟିକେ ଫ୍ରେଶ୍ ଲାଗ୍ସି, ସେଥିର୍ ଲାଗି ଚା ଟିକେ ପିଇ ଦେସୁଁ ଆମେ। ଆସିକରି ଚା ପିଇଲେ ଯେତ୍କି ଭଲ୍ ଲାଗ୍ସି, ତମେମାନେ ବି ଏନ୍ତା ଟିକେ ନିକେ କାମ୍ କବାର୍ କରିକରି ଆସିଛ ବେଲେ ବି, ଭାଇମାନେ, ଗାଇସ୍, ତମେ ବି ଏନ୍ତି ଚା ଟିକେ ପିଇବ, ନାସ୍ତା ଟିକେ ଖାଇବ, ମାଇଣ୍ଡ ବିଲକୁଲ ଫ୍ରି ଲାଗ୍ବା। ଆର୍ ସମସ୍ତଙ୍କୁ ମତେ ଭଲ୍ ଲାଗଲେ ବି ଠିକ୍, ଆର୍ ଭଲ୍ ନାଇଁ ଲାଗଲେ ବି, କାଏଁ ଯେ ବେଲେ ସମସ୍ତେ ଦେଖୁଛ ତ, ମୁଇଁ ବି ଖାଇ ବସିଛେ, ମୁଇଁ ହେଲେ କମ୍ ଦା ଦରିଆଟା ବୋଲୁଛେ କେଁ ହୋ? ମୁଇଁ ତ ଆଘୁ ଦେଖୁଛ କେଁ ଝେପି ପକଉଛେ ଗୋବୁ ଗୋବୁ ଯେ, କେବେ ନି ଖେଲା ପିଲା ଏନ୍ତା ଖାଇ ପକଉଛେ, ଦେଖୁଛ ତ, ସେ ସେତି ପେଲି ଦଉଛେ। ଆଉ କାଣା ଦେଖୁଛ, ତାର ପଛେ ଆମର୍ ଯଶୋବନ୍ତୀ ପେଲି ପକଉଛେ ନା ହୋ, ଗୋବୁ ଗାବୁ। ଚାଲ ଆଉ ଆଗେ ଦେଖୁଛ, ଇଟା ହଉଛେ ଆମର ପଡ଼ା ତ ତମେ ଦେଖୁଛ। କାଏଁ ଯେ ବେଲେ ଏନେ ଯେତ୍କି ଅଛନ୍ ସମସ୍ତେ ଇଟା ହଉଛନ୍ କାକି ଗୁଟେ, ଆଉ ସମସ୍ତେ ନେଇ ବି ଜାନିଥିବେ, ବାକି ଅଧା ଲୋକ୍ ଯେମାନେ ଚିହ୍ନି ସେମାନେ ଜାନବେ, ଏ ମୋର୍ ମା ହେ। କାଏଁ ଯେ ବେଲେ ମୋର୍ ମା କେବେ ବି ନି ଦେଖିଥିଲେ, ଆଜି ଏକା ଫାର୍ଷ୍ଟ ଦେଖୁଛେ ମୋର୍ ମାକେ। ମୋର୍ ମା ହେନ୍ତା ବି କିଛି ଇହାଦେ ଦେଖୁଛେ ତ ବୁଢ଼ା ବୁଢ଼ୀ ହେଇଗଲା ନା ହୋ, ହେଥିର୍ ଲାଗି ମୋର୍ ମାକେ ବି ଟିକେ ଦେଖେଇ ଦେଇଥିସି ବୋଲଛେ। ଆମର୍ ବାବୁ, ଏଟା ଆମର୍ ଦାଦା ଘର୍ ଗୁଟେ ବୁଲି ଯାଇଥିଲି ତ, ବେଲେ ଏନେ ଦୁଇ ପଦ୍ କଥା ହେଇଦେନୁ ଦାଦା ସାଙ୍ଗେ ଧାନ୍ କଟା କୁଟି କଥା ଯେ, ବେଲେ ଏନେ କାଁ କରୁଛ ବେଲେ, ଫଟୋ କରୁଛେଁ ବେଲେ ଫଟୋ ଟିକେ କରି। ଆଉ କାଣା ମୋର୍ କାକା ଘରକୁ ଦେଖୁଛେଁ, ଚାଲ, ଏଟା ମୋର୍ କାକା ଘର୍ ନନି, ଏଟା ମୋର୍ ଦାଦାର୍ ନନି, ଏଟା ମୋର୍ କାକା, ଆଉ ମୋର୍ କାକି ଏଟା ସେଟା। ମାନେ ପୁରା ଇହାଦେ ଥଣ୍ଡା ଲାଗୁଛେ, ଦେଖୁଛ ତ, କାଠ 6 ନି ବାଜବାର, କାଠ ଅଙ୍ଗରା ବସେ ବସଲେ ନ ଯେ। ଆରେ ପଚରାଲି ଯେ ଥଣ୍ଡା ଲାଗୁଛେ କେଁ ବେଲେ ଯେ, ହଏ ତ ବୋଲି ମତେ ଉଲ୍ଟେ କେ କହୁଛେ। ରହ ରେ ବାବୁ, ତୁଇ ବି ବୁଢ଼ା ବୁଢ଼ୀ, ତତେ ବି ଥଣ୍ଡା ଲାଗ୍ବା। ମତେ ତ ଥଣ୍ଡା ନାଇଁ ଲାଗେ ତାହେଲେ ଛନ୍, କାଏଁ ଯେ ବେଲେ ଜୁଆନ୍ ଅଛୁ। ସମସ୍ତେ ଗାଇସ୍, ତମେମାନେ ଜୁଆନ୍ ଲୋକମାନେ ବି କହେବ, ଜୁଆନ୍ ଅଛୁ ବୋଲି। ଜୟ ମା ଲକ୍ଷ୍ମୀ, ଜିନ୍ଦାବାଦ।